ଜୁହାର, ଜୟ ମା ସମଲେଇ। ସମ୍ବଲପୁରୀ ଶିକ୍ଷା ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନକେ ସ୍ୱାଗତ। ଆଜିର ଭିଡିଓରେ ଜାଣମା ମା ସମଲେଇଙ୍କର ଇତିହାସ ବିଷୟରେ ଆର୍ ନୂଆଖାଇ ପରବ ବିଷୟରେ। ତ ତାର ଆଗରୁ ଆପଣମାନଙ୍କୁ ଗୁଟେ ଛୋଟିଆ ରିକ୍ୱେଷ୍ଟ, ଆମର ଚ୍ୟାନେଲ ସମ୍ବଲପୁରୀ ଶିକ୍ଷାକେ ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍କେ ବି ଦବେଇ ଦଉନ୍, ଯାହାର ଦ୍ୱାରା ଆମର ଭିଡିଓର ପହଲା ନୋଟିଫିକେସନ୍ ପାଇଯିବେ। ସମ୍ବଲପୁର ତକ୍ ଆଗେ ପାଟନା ରାଜ୍ ଥିଲା। ପଟନିଆ ରଜାଙ୍କର ଦୁଇଟା ପିଲା ଥିଲା। ଗୁଟେକର୍ ନାଁ ହେଲା ନରସିଂହ ଦେବ ଆଉ ଗୁଟେକର୍ ନାଁ ହେଲା ବଲରାମ ଦେବ। ଯେତେବେଲେ ପଟନିଆ ରଜା ମରିଗଲେ, ପଟନା ରାଜ୍ ଦୁଇ ଭାଗ ହେଇଗଲା। ଗୁଟେ ଭାଗ ପାଇଲେ ବଲରାମ ଦେବ ଆଉ ଗୁଟେ ଭାଗ ପାଇଲେ ନରସିଂହ ଦେବ। ପଟନିଆ ରାଜ୍ ଭାଗ ହେଇଗଲା ବୋଲିକେ ତାର୍ ନାଁ ହେଇଗଲା ହୁମା ରାଜ୍। ହୁମା ରାଜ୍ର ରଜା ହେଲେ ବଲରାମ ଦେବ। ମହାନଦୀର୍ କୂଲେ ଗୁଟେ ଚାଉଁରପାଲି ବୋଲି ଗାଁ ଅଛେ, ଯେନ କି ଛାଲୁ ବୋଲି ଗୁଟେ ଶବର ରହୁଥିଲା। ସେ ଗହଟିଆ ଘରେ ହଲିଆ ହେଇକରି ଛେଲ୍ ଚରି କରି ତାର୍ ଦିନ ପୁସୁଥିଲା। ତାର୍ ମା ବୁଆ କେହି ନି ଥାଇ। ସେ ଯେତେବେଲେ ବଢ଼ିଗଲା, ତାର୍ ଜାତିର୍ ଶବର ଟୁକେଲ୍ ଅଙ୍ଗିକେ ସେ ଉଦଲିଆ ନି ଆସ୍ଲା। ଆଉ ସେ ଦିନୁ ସେ ଛେଲ୍ ଚରାବା କାମ ବି ବନ୍ଦ କରିଦେଲା। ତାପରେ ଦୁଇ ଜଣ ଯାଇକରି ଜଙ୍ଗଲରୁ କେନ୍ଦୁ ପତର, ସରଗି ପତର, ଅଁଲା, ହଡ୍ଡା ଆନିକରି ଗାଁ ଗାଁ ବିକିକରି ଯାହା ବି ପାଉଥିଲେ, ସେନ ତାକର୍ ଦିନ ଚଲୁଥିଲା। ଦିନେ କାଁ ହେଇଛେ କି ଛାଲୁ ଗଛକେ ଚଢ଼ିଛେ ଆଉ ଗଛୁର୍ ଖାନ୍ଦି କେନ୍ତା କରି ଭାଙ୍ଗିଗଲା ଯେ ସେ ପଡ଼ିଗଲା। ପଡ଼ିଗଲାକେ ତାର୍ ମେରୁ ହାଡ଼ ଭାଙ୍ଗିଗଲା। ଅଙ୍ଗି ପାଖେ ଥିବା ମହାନଦକେ ଯାଇକରି ନିଜର୍ କପଡ଼ାକେ ଭିଜେଇ ଆନଲା ଆରୁ ଚିପି ଦେଲା, ଯେନ୍ଟା କି ଦୁଇ ଢୁକା ପେନ୍ ଛାଲୁ ପିଇକରି ଚେତ୍ ପାଏଲା। ତାପରେ ତାକେ ବୋହିକରି ଯାଏଁ ତାଏଁ କରି କରି ଘରକେ ପଲେଇ ଆଏଲା। ସେ ଦିନୁ ଅଙ୍ଗି ଗାଁରେ ଥିବା ଲୋକମାନକର୍ ଘରକେ ଯାଇକରି ଗୋବର ରାବୁଥାଏ, ଝାଡୁ ପୋଛା ମାରିକରି ଯାହା ଖୁଦ୍ ପେଚ୍ ପାଉଥିଲା, ଆନିକରି ତାକର୍ ଫ୍ୟାମିଲି ଚଲୁଥିଲା। ଥରେ କାଁ ହେଇଛେ, 3 ଦିନ 3 ରାଏତ୍ ଜୁହାର କରୁଛେ। କିଏ କାହାରିର୍ ଘରୁ ବାହାରି ନାଇଁ ପାରବାର୍ କି କିଏ କେନକେ ଯାଇ ନାଇଁ ପାରବାର୍। ଅଙ୍ଗି ତ କାର୍ ଘର୍ ନାଇଁ ଗଲେ କେନୁ ଖାଇବାକେ ପାଏବା? 3 ଦିନ 3 ରାଏତ୍ ଠୋ କରି ଭୁକେ ରହୁଛନ୍ ସେମାନେ। ତାପରେ ଅଙ୍ଗି ଦେଖୁଛେ ଛାଲୁର୍ ମୁଖେ ଆର୍ ତାର୍ ପସେ ରକତ୍ ଶୁଖି ଯାଉଛେ। ଆଉ ଛାଲୁ ଭାବୁଛେ କି କେତେବେଲେ ଅଙ୍ଗି ଆନିକରି ମୁଠେ ଖାଇବାକେ ଦେବା। ଅଙ୍ଗି ତାର୍ ହାତେ ଗୁଟେ ରୂପାର୍ ମୁଦିଟେ ପିନ୍ଧିଥିଲା, ସେଟାକେ ସେ ବିକବାର୍ ଲାଗି ପାଖର୍ ଗାଁକେ ଗଲା। ଆର୍ ବିକଲା ଆର୍ ଖୁଦ୍ ମାନେକେ ଦେଲାକେ ଆନିକରି ଆସିଥିଲା। ହେଲେ ପାଏନ୍ ମାରୁଥାଏ ଝିପିର୍ ଝାପର୍। ବେଲ୍ ଏରିଆ, ଗୋଡ଼ କେନ୍ତା କରି ଛାନ୍ଦି ହେଇଗଲା ଯେ ପଡ଼ିଗଲା ଯେ ଖୁଦ୍ ଦୁଇଟା ପୁରା ବିଛି ହେଇଗଲା ବେଲ୍ ନେ। ସେଟା ଦେଖିକରି ଅଙ୍ଗିର୍ ବୁଦ୍ଧି ବନା ହେଇଗଲା, ଚିଆର୍ କନ୍ ଅନ୍ଧାର୍ ହେଇଗଲା ଆର୍ ସେ ଜାଗାରେ ଅଚେତ୍ ହେଇକରି ପଡ଼ିଗଲା। ଅଚେତ୍ ଅବସ୍ଥାରେ ମା ଦେବୀ ଆସିକରି ତାକେ କହେଲେ କି, ତୋର୍ ପତିର ସେବାରେ ମୁଇଁ ପ୍ରସନ୍ନ ହେନି। ଯିବୁ, ଇନୁ 5 କୋଶ ଦୂରେ ଗୁଟେ ବେଲକୁଦ୍ ଅଛେ, ସେନ କେଡ଼େ ନି କେଡ଼େ ବଡ଼ ସାପଟେ ବସିଥିବା। ତୋକେ ଦେଖଲେ ସେ ପଲେଇ ଯିବା, ଆର୍ ସେ ସାପ୍ ଶୁଇଲା ଜାଗାରେ କାଢ଼ବୁ ଆର୍ ଯା'ଟା ପାଏବୁ ସେଟା ଯାଇକରି ହୀରା ବେପାରୀକେ ଦେଇଦେବୁ ଆର୍ ତୋର୍ ଫ୍ୟାମିଲି ଚଲାବୁ। ତାପରେ ଚେତା ପାଏସି ଅଙ୍ଗି, ଦେଖସି ଯେ କଚା ବେଲ୍ ନେ ପାଦ୍ ଚିହ୍ନା ପଡ଼ିଛେ ଆର୍ ଦୁଇଟା ମନ୍ଦାର ଫୁଲ୍ ଅଛେ। ତ ଅଙ୍ଗିକେ ଆରୁ ଅବିଶ୍ୱାସ କରବାର୍ କିଛି ନାଇଁ ଥାଇ, ସେ ବେଲକୁଦ୍ ଆଡ଼େ ଧାଇଁଲା। ବାଟେ ଭାବଲା କି ମୋର୍ ଦେବୀ ତ ଖାଇବା ଲାଗି ଦେଲେ, ହେଲେ ତାକେ କେଁ ନା ବୋଲିକରି କାଲକେ ପୂଜା କରମି? ସେ ଭାବସି କି ହଁ, ମୁଇଁ ତ ସହରେନ୍ ଲୋକେ, ମୁଇଁ ସଅଁରେଇ ବୋଲିକରି ପୂଜା ଦେମି। ଆଜି ବି ସେ ଚାଉଁରପୁରରେ ସେ ଜାଗାରେ ମନ୍ଦିର୍ ଅଛେ, ସଅଁରେଇ ମନ୍ଦିର୍। ତାପରେ ସେ ଯାଏସି, ପହଞ୍ଚିସି ବେଲକୁଦରେ, ଦେଖିଦେସି ସାପ୍ କେଡ଼େ ନି କେଡ଼େଟା ଅଛେ। ଦେଖିକରି ତାର୍ ଜୀବନ ଡରି ଯାଉଥାଏ। ଯେତେବେଲେ ସାପ୍ ଅଙ୍ଗିକେ ଦେଖଲା, ସେ ପଲେଇଗଲା। ତାପରେ ସାହସ କଲା ଆଉ ସେ ଜାଗାରେ କୁଡ଼ଲା, ସେନ ଥାଏ କହିନୁର ହୀରା। ସେ ବେଲକୁଦରୁ ହୀରା ପାଇଥିଲା ବୋଲିକରି ସେ ଜାଗା ନାଁ ହୀରାକୁଦ। ତାପରେ ବନ୍ଧେଇ ଯେତେବେଲେ ହେଲା, ସେ ବନ୍ଧେଇ ନାଁ ହୀରାକୁଦ ଦିଆଗଲା। ତାପରେ ସେମାନେ ଭଲସେ ଚଲୁଥାନ୍, ଧନ ସମ୍ପତ୍ତି ପରିପୂର୍ଣ୍ଣ ହେଇଯାଇଥାଏ। ଛାଲୁ ବି କେନ୍ତା କେନ୍ତା କରି ଭଲ୍ ହେଇଗଲା। ଲୋକର ଅହଙ୍କାର, ଆଜକାଲ ଦୁନିଆରେ ସଭେ ଅହଙ୍କାର ହେସନ୍। ଅହଙ୍କାର ହେଇକରି ଗହନ୍ତିଆକେ ଧରିକରି ବଲରାମ ରଜା ପାଖେ ପହଞ୍ଚିଗଲେ। ରଜା ପାଖେ କହେଲେ କି ଛାଲୁ ଶବର, ତାର୍ କନିଆ ଅଙ୍ଗି ଶବର, ଇମାନେ ଲୋକର୍ ଘରେ କାମ୍ କରି କରି ପେଟ୍ ପୁସୁଥିଲେ, ହେଲେ କେନ୍ତି ପାଇଲେ, କେଁ କମାନି କରୁଛନ୍ ଯେ ଏବେ ଧନ ସମ୍ପତ୍ତି ପରିପୂର୍ଣ୍ଣ ହେଇଯାଇଛେ। ବଲରାମ ଦେବ କହେସନ୍, ତାକେ ଧରି ଆନ, ଦେଖମା ସେ କେଁ ବୃତ୍ତି କରୁଛେ, କେଁ କାମ୍ କରୁଛେ, ତାକେ ପଚରାମା। ଧରି ଆନଲା ବେଲେ ରଜାର ସଭା ସରି ଯାଇଥିସି, ବେଲ୍ ବୁଡ଼ି ଯାଏସି। ରଜା ତାକେ କହେସନ୍ କି କାରବାରରେ ତାକେ ଭରି ଦେଇଥା। ରାଜାକେ ରାତି ସପନ ହେସି, ଦେବୀ ଆଏସନ୍ ଆର୍ କହେସନ୍ କି ମୁଇଁ ଦେଲା ଧନ୍ ସେ ତ ଭୁଗୁଛେ, ତୋର୍ କାଁ ଅସୁବିଧା ହଉଛେ, ତାକେ ତୁଇ ବନ୍ଦୀ କରି କରି ରଖିଛୁ। ଯଦି ତାକେ ନାଇଁ ଛାଡ଼ବୁ ବେଲେ ତୋର୍ ସର୍ବନାଶ ମୁଇଁ କରିଦେମି। ଏନେ ଅଙ୍ଗି ଭାବୁଥାଏ, ମା, ତୋର୍ ଦେଲା ଧନ୍ ମୁଇଁ ଖଉଛେଁ ଆର୍ ଲାଷ୍ଟକେ ମୋକେ ଚୁର୍ନି ବୋଲି କରି ଇଟା ଲୋକର୍ନେ ପରିଚିତ ଦିଲୁ ମୋକେ। ତାପରେ ରଜା ଭୁସ୍ ଭାସ୍ ହେଇକରି ଉଠ୍ସନ୍ ଆର୍ ଯାଏସନ୍, ଦେଖସନ୍ ଯେ ଲୁହାର କବାଟ୍ ମାନେ ଖୁଲି ଯାଇଥି ଆର୍ ଅଙ୍ଗିର ହାତେ ବାନ୍ଧଲା ସିକଲି ବି ଛିଡ଼ି ଯାଇଥି। ରାଜା ଆଶ୍ଚର୍ଯ୍ୟ ହେଇଯାଏସନ୍ ଆର୍ ତାକେ ଯାଇକରି, ମା, ତୋକେ ମୁଇଁ ଚିହ୍ନି ନି ପାରନି, ମୋକେ କ୍ଷମା କରିଦେ ବୋଲିକରି ଘୋଡ଼ା ଗାଡ଼ି ନେ ତାକେ ନିଜର୍ ସ୍ୱାମୀ ପାଖେ ପହଞ୍ଚେଇ ଦେସନ୍। ତାପରେ ରଜା ଘାଟି ଉଠୁସନ୍ କି କେନ୍ ଦେବୀକେ ପୂଜା କରୁଛି, କିଏ କାହାକେ ମନସିଛି ଯେ ଏନ୍ତି କରି ତାର୍ ଉପରେ ପ୍ରସନ୍ନ ହେଇଛନ୍ ବୋଲିକରି ସେ ଦେବୀକେ ଖୁଜବା ଲାଗି ବାହାରସନ୍। ଘୋଡ଼ାରେ 2-3 ଦିନ ଖାଇବା ଧରିକରି ସେ ବାହାରିସନ୍। ତାକର୍ ପଛେ ପଛେ ଧାଉଁଥିସନ୍ ଦୁଇଟା ବଡ଼ ବଡ଼ ଯୋଦ୍ଧା କୁକୁର୍। ଯାଏସନ୍, ଜଙ୍ଗଲ ବାଟ ବୁଦ୍ଧି ବନା ହେଇଯାଉଛେ, କେନ୍ ଆଡ଼େ ଯିବେ କେନ୍ ଆଡ଼େ ନାଇଁ, କିଛି ଉପାୟ ନାଇଁ ଦିଶୁଥାଏ। ତାପରେ ସେ ଡରି ଡରି କରି ଯାଏସନ୍, ଆଗକେ ଦେଖସନ୍ ଯେ ନଦୀ ଏ, ନଦୀକେ ପାର୍ ହେଲେ ହିଁ ଉପାୟ ଅଛେ, ଆର୍ ନାଇଁ ହେଲେ ଆର୍ କିଛି ଉପାୟ ନାଇଁ। ତାପରେ ସେ ଜାଗାରେ ସେ ଘୋଡ଼ାକେ ଦାନା ପାନି ଦେଇକରି ଖୁଏଇକରି ଗୁଟେ ବେହେରା ଗଛରେ ବାନ୍ଧି ଦେସନ୍, ଯେନ୍ଟା କି ଏବେ ବି ଘୋଡ଼ା ବନ୍ଧା ବୋଲି ସେ ଜାଗାକେ କୁହାଯାଏସି। ତାପରେ ରଜା ମହାନଦୀ ଢେଉ ଗଣଲା ଲେଖେଁ ଠିଆ ହେଇଥିସନ୍, ତାକର୍ ଦୁଇ ସାଇଡ୍ରେ ଦୁଇଟା କୁକୁର୍। ସେ ଟାଇମ୍ରେ ଗୁଟେ ଠେକୁଆଟେ ଆଏସି ଆର୍ ଦୁଇ ଗୋଡ଼ ଟେକି କରି ଠିଆ ହେସି। ରଜା ଦେଖିକରି ଆଶ୍ଚର୍ଯ୍ୟ ହେଇଯାଏସନ୍। ତାପରେ କୁକୁର୍ ଦୁଇଟା ତାକେ ମାରବା ଲାଗି ଝାପଟି ଯାଏସନ୍। ହେଲେ ସେ ତାର୍ ଦେହିକେ ଏନ୍ତି ଫୁଲେଇ ଦେସି, ଡରର୍ ମାଡ଼େ ପୁରା କୁକୁର୍ ମାନେ ଧାଇଁ କରି ଯାଇକରି ସେ ତମ୍ବୁ ଭିତରେ ମଲା ଭଲିଆ ପଡ଼ି ଦେସନ୍। ଇଟା ଦେଖିକରି ରାଜା ଆଶ୍ଚର୍ଯ୍ୟ ହେଇଯାଏସନ୍। ଇ ମୂଷାକେ ଦେଖିକରି ବିଲେଇ ମାନେ କେନ୍ତା କରି ପଲେଇ ଗଲେ, ଏନ୍ତା ଭଲିଆ କାମ୍ ହେଲା। ତାପରେ ରଜା ଭାବୁଥାନ୍ ରାତିନେ, ତାପରେ ନିଦ୍ ଆସିଗଲା। ନିଦ୍ରେ ସେ ଦେଖୁଛନ୍ ଯେ ନଦୀ ଭିତରେ ଘଣ୍ଟ ଶଙ୍ଖ ବାଜୁଛେ। ରଜା ସେ ଘଣ୍ଟ ଶଙ୍ଖ କେନ ବାଜୁଛେ ବୋଲି ବାହାରିଲେ, ଦେଖଲେ ଯେ ନଦୀ ଭିତରେ ଗୁଟେ ଠୁଙ୍ଗିନେ ଜାଗରଟେ ବସିଛେ ଆର୍ ଦେବୀ ପ୍ରକଟ ହେଇକରି ବସିଛନ୍। ରାଜା ଭାବୁଛନ୍ ଇଟା ଦେବୀ କି ମାନବୀ, ଯେ ବି ହଉ ଯାଉଁ ତାର୍ ପରିଚୟ ପଚରାମି। ଡରି ଡରି କରି ରଜା ଯାଇକରି ପହଞ୍ଚିସନ୍ ଟଟେକ୍ ପାନି ଆର୍ ପଚରାସନ୍, ଦେବୀ, ତମେ କିଏନେ? ତମେ ବିଷ୍ଣୁଙ୍କର ଘରଣୀ ଲକ୍ଷ୍ମୀ କି ଶିବଙ୍କର ଘରଣୀ ପାର୍ବତୀ କି ବୀଣାପାଣି ସରସ୍ୱତୀ? ତାପରେ ଦେବୀ କହେସନ୍ କି ମୁଇଁ ଶିବଙ୍କର ଘରଣୀ ପାର୍ବତୀ, ମୁଇଁ କେନ୍ତା କରି କୋଶଲ ରାଜ୍କେ ଏନି, ଶୁଣ ରାଜା। ଥରେ ଶିବ ଆଉ ମୁଇଁ ଯାଇଥିନୁ ଆମେ ସ୍ୱର୍ଗକେ ବୁଲବା ଲାଗି। ଦେବୀ ଦେବତା ଆମକେ ନେଇକରି ଇନ୍ଦ୍ର ଆସନରେ ବସେଇଦେଲେ। ଇନ୍ଦ୍ର ଆରୁ ଶଚୀ ପାଦ ଧୁଇ କରି ପୂଜା କଲେ ଆର୍ ଆମର୍ ଉପରେ କୃପା ରଖିଥିବ ବୋଲି ସ୍ୱର୍ଗର ଦେବାଦେବୀ କହେଲେ। ତାପରେ ମା ପାର୍ବତୀକେ ଆଉ କାଣା ଦେଇଥିତେ, ଶଚୀ ଯାଇକରି ସୁନାର ଥାଲିରେ ଆନଲେ ଆଉ ପାରିଜାତ ଫୁଲ୍ ସାତଟା ତାଙ୍କର୍ ଖୁସାରେ ଖୁସି ଦେଲେ। ତାପରେ ସେମାନେ ଫିରଲା ବାଟେ କପଟିଆ ମହାଦେବ କପଟ କଲେ ଆର୍ ନିଜର୍ ଜଟାକେ ଛିଡ଼େଇ କରି ଆଠ ଭାଗ କରି ଆଠଟା ଜାଗାରେ ପକେଇଦେଲେ, ଯେନ୍ଟା କି ଅଷ୍ଟଲିଙ୍ଗ ବୋଲି ଇ କୋଶଲ ପୂଜା ପାଏସି। ସେ ଜାଗା ମାନେ ହେଲା ନୀଲଜି, ସରଣ୍ଡା, ଉମାବନା, ଉମା, ମାନେଶ୍ୱର, ଦେଗାଁ, ସରନା ଆଉ ଗାଏସମା। ତାପରେ ତମେ ଏକା କୋଶଲରେ ଯେ ପୂଜା ପାଇବ କି ମୁଇଁ ବି ପୂଜା ପାଇମି ବୋଲି ମୁଇଁ ମୋର୍ ଖୁସାନେ ଥିବା ସାତଟା ପାରିଜାତକେ ମୁଇଁ ସାତ ଭାଗରେ ମୋର୍ ଦୁର୍ଗା ରୂପକେ ଭାଗ କରିଦେମି। ମୁଇଁ ହେନି ବଡ଼ଖା ବହେନ୍ ସମଲେଇ, ଆର୍ ମୋର୍ ବହେନ୍ ମାନେ ହେଲେ ମାଣିକେଶ୍ୱରୀ, ପାଟନେଶ୍ୱରୀ, ମେଟାକାନୀ, ସୁରସୁରୀ, ଘଣ୍ଟେଶ୍ୱରୀ ଆଉ ଚନ୍ଦ୍ରହାସିନୀ। ନଦୀର୍ ସିଆଡ଼େ ସଁରେଇନି ବୋଲିକରି ସମଲେଇ ବୋଲି ପୂଜା ଦେବୁ। ଇନ ସବଲ୍ ମାନେ ମୋର୍ ପୂଜା କରବେ। ଆର୍ ମୋର୍ ନାଁ ନେଇକରି ଇ ଜାଗାର୍ ନାଁ ତୁଇ ଦେବୁ। ଏନ୍ତା କହିକରି ମା ସେନ ଉଭା ହେଇଗଲେ। ତାପରେ ନିଦ୍ ଭାଙ୍ଗି ଯାଏସି, ରଜା ଉଠସନ୍, ଦେଖସନ୍, ସବୁଆଡ଼େ ଉଁକିଆ ହେଇଯାଇଥି। ତାପରେ ସିମେଲ୍ ଗଛ୍ ତଲେ ରଜା ଦେଖସନ୍ କି ଦେବୀ ଠିଆ ହେଇଛନ୍। ରଜା ଯାଇକରି ପଚରାସନ୍, ମା, ତୁଇ ତ ସବୁ ଦେଲୁ, ହେଲେ ତୋର୍ ପୂଜା ବିଧି ମୁଇଁ ନାଇଁ ଜାନି, କେନ୍ତା କରି ତୋର୍ ପୂଜା ବିଧି କରମି? ଦେବୀ କହସନ୍ କି ଇଟା ତ ଭଦୋ ମାସ୍, ଯା ନୂଆ ଅନ୍ନ ଆନିକରି ଭୋଗ ଚଢ଼ାବୁ। ରଜା ଭାବସନ୍ କି ମା, ତୁଇ କାଁ କପଟ କଲୁ, ଇଟା ଭଦୋ ମାସେ କେନୁ ପାଏମି ନୂଆ ଚରା, ଫୁଲ୍ ବି ତ ନି ଫୁଟି, କେନୁ ଧାନ୍ ପାଏମି? ମା କହେସନ୍ କି ତୁ ଉତ୍ତର ଦିଗ୍କେ ଯା, ସେନ ଧାନ୍ ପାଚିଛେ, କାଟି କରି ଆନବୁ। ଆରୁ ଇ ପୂଜା ନାରୀମାନେ ଘରକେ ଲିପା ପୁଛା କରି କରି ହଲ୍ଦି ଅଁଲା ମାଖି କରି ଗାଧି କରି ଆସବେ। ଆର୍ ସେଦିନ ନୂଆ ନୂଆ ଯାବତୀୟ ଜିନିଷ୍ ରନ୍ଧା ବଢ଼ା କରବେ, ସାରୁ ଶାଗ୍ ରାନ୍ଧବେ ଆରୁ ପୂଜା କରବେ। ଆରୁ ଖେତ୍କେ ଯାଇକରି ମୋର୍ ନାଁ ସୁମରି କରି ପୂଜା ପାଠ୍ କରି କରି ନୂଆ ଧାନ୍, ନୂଆ ଚରା ଆନି କରି କୁଟା କୁଟି କରି କରି ସେଟାକେ ମନେ ନବାନ୍ନ ଚଢ଼େଇ କରି ତାପରେ ସଭେ ମିଲିମିଶି କରି ନୂଆ ଖାଏବ। ଯେନ୍ଟା କି ବାହାରୁ ଯେତେ ଦୂରେ ଥିଲେ ବି କୁଟୁମ୍ ବାଟୁମ୍ ଗୁଟେ ସାଙ୍ଗେ ହେଇକରି ପୂଜା ପାଠ୍ କରି କରି ଭୋଗ୍ ଖାଏବ। ଆଉ ବଡ଼୍ ମାନକେ ଜୁହାର୍ କରି କରି ସାନ୍ ମାନକେ ଆଶୀର୍ବାଦ ଦବ। ଇନ ଶତ୍ରୁ ଭେଦଭାବ କିଛି ରଖବାର୍ ନାଇନ, ସଭେ ଏକ୍ ହେଇକରି ଇ ପରବକେ ମାନବ। ଦେବୀ ଏନ୍ତା କହେଲେ। ତାପରେ ରଜା ନବାନ୍ନ ଚଢ଼େଇ କରି ମନ୍ଦାର ଫୁଲ୍, ଦହନା, ସିନ୍ଦୁର ଦେଇକରି ମାକେ ପୂଜା କଲେ। ଆର୍ ଦର୍ଶକ ବନ୍ଧୁ, ଆଉ କେନି ଜାଗାରେ ବି ଏନ୍ତା ପୂଜା ନାଇନ, ଯେନ୍ନ କି ସବୁ କୁଟୁମ୍ ବାଟୁମ୍ ଗୁଟେ ହେଇକରି ନୂଆ ଖାଏସନ୍। ନୂଆ ଜିନିଷ୍ ଖାଏସନ୍, ନୂଆ ଅନ୍ନ ଖାଏସନ୍। ସେଦିନ ସଭେ ଏକ୍ ହେଇଯାଏସନ୍, ଶତ୍ରୁ ଭେଦଭାବ କିଛି ନି ରହେ। ଆର୍ ଯେତେ ଦୂରେ ବି ଯିଏ ଥାଉ, ନିଜର୍ ଘରକେ ଫେରସି। ଇଟା ହେଲା ମା ସମଲେଇଙ୍କର କୃପା, ଯାହାର ଦ୍ୱାରା ପଶ୍ଚିମ ଓଡ଼ିଶାବାସୀ ଏଡ଼େ ବଡ଼ ଗଣପର୍ବଟେ ପାଲନ କରସନ୍, ଯେନ୍ଟା କି ଗର୍ବର କଥା ଆମର ପଶ୍ଚିମ ଓଡ଼ିଶାର। ମା ସମଲେଇକେ କୋଟି କୋଟି ଜୁହାର, ତାଙ୍କର ଦାନ ଆଜି ଆମେ ଏଡ଼େ ବଡ଼ ପର୍ବ ପାଲନ କରୁଛୁ। ପୂଜା ପାଠ ସରିଗଲା, ତାପରେ ରଜା କହେସନ୍, ମା, କଲା ପାହାଡ଼ ମାଡ଼ି ପୂରୁବର ସବୁ ଜିନିଷ୍ କେ ବରବାଦ କରି ସାରଲାନ, ସବୁ ଦେବା ଦେବୀ ମନ୍ଦିର ଭଗ୍ନ କରି ସାରଲାନ। ଏବେ ତୋର୍ ପାଲି ହେଲା ମା, ତୁଇ ତୋର୍ ଧାମ୍ କେ ସମ୍ଭଲା। ମୁଇଁ ତ ନେଇ ପାରେ ତାକେ। ସକାଲ ପେଲେ କାଲକେ କେନ୍ତା ନି କେନ୍ତା କରିଦେବା, ଇନ କିଏ ରହବା ଲାଗି ବି ଆଉ ଠାନ୍ ନି ପାଏବା। ମୁଇଁ ତ ନେଇ ପାରେ ମା, ତୁଇ ଏକା ସମ୍ଭଲା। ତାପରେ ଦେବୀ ଛଅ ବହେନ୍ କେ ଧରିକରି ନବଯୁବା ଯୁବତୀ ବନିକରି ସେମାନେ ସେ ଯେନ୍ ଜାଗାରେ କଲା ପାହାଡ଼ ତମ୍ବୁ ଗାଡ଼ି କରିଥିଲା, 60ଟା ତମ୍ବୁ ଗାଡ଼ି ଥାଏ, ସେଟା ବି ଗୁଟେ ନି କି ଦିଟା ନି, 60ଟା ତମ୍ବୁ ଗାଡ଼ି କରି ସୈନ୍ୟ ସାମନ୍ତ କେ ସେ ଥାଏ। ଦେବୀ ତାଙ୍କର୍ ଛଅ ବହେନ୍ କେ ଧରିକରି ପହଞ୍ଚି ଯାଏସନ୍ ସେ ଜାଗାରେ। ଆଉ କିଏ ଧରିଥିସି ଗୁରସ୍, କିଏ ଧରିଥିସି ଚିଉଡ଼ା, କିଏ ଧରିଥିସି ଫଲମୂଲ। ଆର୍ ସେମାନେ ଏ ମାହାଲିଆ ଖାଇବା ଲାଗି ଦେସନ୍। ମାହାଲିଆ ମିଲଲେ କିଏ ନି ଖାଏ, ଯିଏ ବି ଖାଏସି, ଧୁରକୁଟା ଛାଣି ଖାଇ ପକାଲେ। ଦେବୀଙ୍କର କୃପା, କଲା ପାଏନ୍ ଛିରି କରି ସବୁ ମରିଗଲେ। ତାପରେ କଲା ପାହାଡ଼ର ମନେ ପୁରା ଡର୍ ପଶିଗଲା। ଇ ରାତି ଅଧରେ କିଏ ଆଏଲା, କେନ୍ ଆଡୁ ଇ ସାତଟା ଯୁବା ନାରୀ ଆଏଲେ? ତାପରେ ସେ ଡରି କରି ନଏଦ୍ ଭିତରକେ ପଶି ଯାଏସି। ତାକର୍ ପଛେ ଦେବୀ, ସାତ ଦେବୀ ନିଜର ରୂପ ଧରି କରି ବାଲ୍ ମେଲେଇ କରି ଜିଭ୍ ଲହ ଲହ କରି କରି ତାର୍ ପଛେ ଧାଏଁସନ୍। ତାକେ ଯେତେବେଲେ ପହଞ୍ଚାସନ୍, ଦୁଇ ଗୋଡ଼କେ ମାରି ଦେସନ୍ ମେଟାକାନି ଆର୍ ସୁରସୁରି, ଦୁଇ ହାତକେ ମାରି ଦେସନ୍ ଘଣ୍ଟେଶ୍ୱରୀ ଆରୁ ଚନ୍ଦ୍ରହାସିନୀ। ମୁଡ଼େ ମାରିଥିସନ୍ ମା ପାଟନାର ପାଟନେଶ୍ୱରୀ, ରାଗ ତଲେ ଠିଆ ହେଇଥିସନ୍ ମା ଭବାନୀ ମାଣିକେଶ୍ୱରୀ। ଛାତି ନେ ଭୁସି ଦେସନ୍ ମା ସମଲେଶ୍ୱରୀ, ମରି ଯାଏସି କଲା ପାହାଡ଼। କଲା ପାହାଡ଼ର ଏତେ ଡର୍ ଥିଲା ଯେ ଜଗନ୍ନାଥ ମନ୍ଦିର, ପୁରୀ ଜଗନ୍ନାଥ ମନ୍ଦିରର ଚାରି ଦିହକେ ସମ୍ବଲପୁରରେ ଲୁକା ଯାଇଥିଲା। ସେ ଯେତେ ବି ମନ୍ଦିର ଥିଲା, ସେ ଭଗବାନ ଦେବାଦେବୀ କିଛି ବିଶ୍ୱାସ ନି କରୁଥି, ସବୁ ମନ୍ଦିରକେ ଭାଙ୍ଗି ଦଉଥିଲା। ଏନ୍ତା କରି ମା ସମଲେଶ୍ୱରୀ ଆବିର୍ଭାବ ହେଇଥିଲେ। ଆଉ ତାଙ୍କର୍ ନାଁ ଅନୁସାରେ ସମ୍ବଲପୁର ଜିଲ୍ଲା ନାଁ କରାଯାଇଥିଲା। ଆଉ ତାଙ୍କର୍ ଧରମରୁ ଆଜି ଆମର୍ ପଶ୍ଚିମ ଓଡ଼ିଶାରେ ଏତେ ବଡ଼ ଗଣପର୍ବ ପାଳନ କରାଯାଉଛି। ତ ମା ସମଲେଶ୍ୱରୀ ଏନ୍ତା କରି କୃପା ବର୍ଷୁଥା ଗୋ, ପଶ୍ଚିମ ଓଡ଼ିଶା ସଭେ ଖୁସିରେ ରହୁନ୍, ସାରା ଭାରତ ଖୁସିରେ ରହୁ, ସାରା ବିଶ୍ୱ ଖୁସିରେ ରହୁ। ତୋର୍ କୃପା ସବୁବେଲେ ବର୍ଷୁଥାଉ। ଆଶା କରୁଛେଁ ମା ସମଲେଇଙ୍କର କଥା, କାହାନୀ ଭଲ୍ ଲାଗିଥିବ। ଆମର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖବାରୁ ଆପଣମାନକେ ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ, ଜୟ କୃଷ୍ଣ।